ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଏଇଟା ମୁଇଁ 2 ଦିନର ଭିଡ଼ିଓ ଏକା ସାଙ୍ଗେ ପୋଷ୍ଟ କରୁଛେଁ, କାରଣ ମାନେ ବହୁତ ପେଣ୍ଡିଂ ରହିଯାଉଛେ ଆଉ ବହୁତ ସାନ ସାନ ଭିଡ଼ିଓ ମାନେ ବି ଆଏ। ତ ଏଇଟା ଗୁଟେ ଦିନେ ଆମର ଚିଙ୍ଗରା ରନ୍ଧା ହଉଥିଲା ଆଉ ଚିକେନ୍ ଆଉ ତାର୍ ସାଙ୍ଗେ ମାଛର ହତିଆ। ତ ଦେଖୁନ୍ କେନ୍ତା କେନ୍ତା ରାନ୍ଧା ହଉଛେ, କେତେ ଟେଷ୍ଟି ଟେଷ୍ଟି ଦିଶୁଛେ। ଆଉ ଇଟା ନା ମୁଇଁ ପୁଷ୍ପା ଘରେ ଥିଲେ, ତ ତାଙ୍କର୍ ସାଙ୍ଗେ ତାଙ୍କର୍ ଘର୍ ପାଖେ ହିଁ ରାନ୍ଧୁଛୁଁ। ଯେନୁ ତାଙ୍କର୍ ଘର୍ ଅଛେ, ତାଙ୍କର୍ ବାହାରେ ଚୁଲି ପକା ହେଇଛେ, ତ ସେନୁ ହିଁ ରାନ୍ଧୁଛୁଁ। ତ ସେ ଦୁଇଟା ଚୁଲି ରେଡ଼ି କରିଦେଇଛନ୍, ଦୁହି ଆଡ଼େ ରାନ୍ଧି ପାରମୁ ବୋଲିକିରି। ଆଉ ନା ବହୁତ ଲେଟ୍ ବି ହେଇଯାଇଥିଲା, ତ ହେଥିର୍ଲାଗି ଏକା ସାଙ୍ଗେ ଦୁହି ଆଡ଼େ ବସେଇଛୁଁ ଗୋଟେ ଗୋଟେ କରି। ଇଟା ଅନ୍ତିଆ ବସିଛେ ଆଉ ଚିକେନ୍ ହେଇସାରିଲାନ। ଇଟା ବୋଇକେ ଦେଖୁନ୍, ଜାନା ଆନା ତାର୍ 100 ଥର ଚାଲିଛେ। ଆଉ ଇଟା ହେଲା ଅନ୍ତିଆ, ବହୁତ ଟେଷ୍ଟି ହେଇଥିଲା। ଆଉ ଅନ୍ତିଆର ଭିଡ଼ିଓ ତ ଆଗରୁ ଅଛି, ଚ୍ୟାନେଲ୍ରେ ଦେଖିପାରବେ। ତ ଇଟା ଭାତ୍, ଇଟା ହେଲା ଆମର୍ ଚିଙ୍ଗରି। ଆଉ ମୁଇଁ ଆମର୍ ସ୍ୱାମୀ ଲାଗି ଟିକେ ଆଲୁ ବାଇଗଣର ଭର୍ତ୍ତା କରିଥିଲି। ଇଟା ହେଲା ଚିକେନ୍, ଇଟା ହେଲା ଅନ୍ତିଆ। ତ ବହୁତ ଟେଷ୍ଟି ହେଇଥିଲା, ବହୁତ ବଢ଼ିଆ ଲାଗୁଥିଲା। ହେନ୍ତି ତ ଚୁଲିରେ ଯାହା ରାନ୍ଧଲେ ବି ସବୁ ଭଲ୍ ଲାଗ୍ସି। ପହଲା ମୁଇଁ ଚିଙ୍ଗରାକେ ହିଁ ଖାଇଲି, କାରଣ ବହୁତ ଦିନ ହେଇଥିଲା ମୁଇଁ ଚିଙ୍ଗରା ନାଇଁ ଖାଇତେ। ତ ହେଥିର୍ଲାଗି ପହଲା ଚିଙ୍ଗରାକେ ହିଁ ଖାଇଲି, ବହୁତ ବଢ଼ିଆ ଲାଗୁଥିଲା। ଏସବୁ ନା ମୋର୍ ନନ୍ଦର ହଜବେଣ୍ଡ ଆନି ଦେଇଥିଲେ, ସେ ତାଙ୍କର୍ ଘରର୍ ଲାଗି ନଉଥିଲେ। ତ ମୁଇଁ ବି ତାଙ୍କୁ କହିଥିଲି, ତ ସେ ଆନି ଦେଇଥିଲେ। ଆଉ ସେ ଭଲ୍ ବାଛିକିରି ଆନି ପାରସନ୍। ଆଉ ଚିକେନ୍ ସାଙ୍ଗେ ତ ଆଲୁ ମଷ୍ଟ ଏ। ଚିକେନ୍ ସାଙ୍ଗେ ଆଲୁ ହିଁ ଦେଲେ ବେଶୀ ଭଲ୍ ଲାଗ୍ସି, ମାଂସ ହଉ, ଚିକେନ୍ ହଉ। ତ କେନ୍ କେନ୍ ମାନଙ୍କୁ ଆଲୁ ଦେଲେ ଭଲ୍ ଲାଗ୍ସି, ମତେ କମେଣ୍ଟରେ ସିଓର ଜନାବେ। ମୋର୍ ସ୍ୱାମୀ ଖାଇସାରିଥିଲେନ, ଆଉ ଶ୍ରେୟା ବି ଖାଇସାରିଥିଲା, ଖାଲି ଆମର୍ ବୁଇ ଖାଉଥିଲା। ଆଉ ପୁଷ୍ପା ନାନୀକେ କହିଲି ଉପରେ ବସିକିରି ଖାଇବାର୍ ଲାଗି, ତ ସେ କହିଲେ, ନାଇଁ, ମତେ ତଲେ ହିଁ କମ୍ଫର୍ଟେବଲ୍ ଲାଗ୍ସି, ମୁଇଁ ତଲେ ବସିକିରି ଖାଇମି। ତ ସେ ତଲେ ବସିକିରି ଖାଉଥିଲେ। ବାବୁକେ ବି ମୁଇଁ ଖୁଏଇ ଦେଇଥିଲିନ, ବାବୁ ତାର୍ ବାପାର୍ ପାଖେ ଅଛେ। ଆଉ ଏଇଟା ଲାଷ୍ଟକେ ମୁଇଁ ଖାଉଥିଲି, କାରଣ ସମସ୍ତଙ୍କୁ ବି ଦେବାର୍ ଥିଲା, କିଏ ଜଣେ ନାଇଁ ଥିଲେ କିଏ ଦେବା? ତ ଏଥିର୍ଲାଗି ମୁଇଁ ସମସ୍ତଙ୍କୁ ଦେଇଥୁଇକିରି ପୁଷ୍ପା ନାନୀକେ ବି ଯେତ୍କି ଆଉ ଦରକାର ଥିଲା, ମୁଇଁ ଦେଇଦୁଆ ଦେଲି ତାଙ୍କୁ। ଆଉ ତାପରେ ଏଇଟା ମୁଇଁ ଲାଷ୍ଟକେ ଖାଇ ବସଲି। ତ ସବୁ ବହୁତ ଟେଷ୍ଟି ଲାଗୁଥିଲା। ଆଉ ମୋର୍ ଶାଶ୍ ଘରେ ତ ନାଇଁ ଥାଇ, ସେ ତାଙ୍କର୍ ଝି ଘରକେ ଯାଇଥିଲେ। ତ ନାଇଲେ ସେ ବି ଥିତେ ବେଲେ ସେ ବି ଖାଇଥିତେ, କାରଣ ବହୁତ ଦିନ ବାଦ୍ ଏକା ସାଙ୍ଗେ ତିନିଟା ଆଇଟମ୍ ହେଇଯାଇଥିଲା। ତ ମୁଇଁ ଏତ୍କି ଆଇଟମ୍ କହି ନାଇଁ ଥାଇ, ବଟ୍ ମୋର୍ ନନ୍ଦର ହଜବେଣ୍ଡ ସେ କହିଲେ କି ନାଇଁ, ରଖିପକ, ରଖିପକ କହିଲେ ବେଲେ ମୁଇଁ ସବୁଥିର ହିଁ ଟିକେ ଟିକେ ରଖିଦେଲି, ନାହେଲେ ମୁଇଁ ଖାଲି ଚିକେନ୍ ଲାଗି ହିଁ କହିଥିଲି। ତ ହେଥିର୍ଲାଗି ତିନିଟା ରଖିଦେଲୁ, ଆଉ ଭଲ୍ ବି ଲାଗ୍ଲା, ଖାଇଦେଲୁ। ଆଉ ଏଇଟା ନା ଫ୍ରୁଟ୍ ଚାଟ୍ ବନେଇଥିଲି, ଚାଟ୍ ମସଲା ଆଉ ବିଟ୍ ନୁନ୍ ଦେଇକରି। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଏଇଟା ମୁଇଁ ଯାଉଛେଁ ଗୋଟେ ଜାଗାକେ, ଆଜି ହେଲା ବୁଇର ଆଡ଼ମିସନ୍ କରବାର ଅଛି। ତ ଆମେ ଯାଉଛୁଁ, ଭିଡ଼ିଓରେ କଣ୍ଟିନ୍ୟୁ ଥିବେ, ଦେଖିବେ କେନ୍କେ ଯାଉଛୁଁ, କେନୁ ଆଡ଼ମିସନ୍ ହେବା। ତ ଆଡ଼ମିସନ୍ କରିକିରି ଆସ୍ଲୁ, ଆଉ ଏଇଟା ଦୁଇ ଛୁଆକେ ମୁଇଁ ମୋର୍ ଶାଶ୍ ଘରେ ଛାଡ଼ି ଦେଇଥିଲି। ହେନୁ ସୁମନ ଆଉ ମୋର୍ ଜେଠେନ୍ ଥିଲେ, ତ ସେମାନେ ସମ୍ଭଲେଇ ଦେଲେ, କାରଣ ଆମକୁ ଆଉ ଗୁଟେ ଜାଗାକେ ଯିବାର୍ ଥିଲା। ତ ଏଇଟା ହେଲା ଫେମସ୍ ଚାଟ୍, ଆମର୍ ସମଲେଇ ମନ୍ଦିର୍ ପାଖର୍ଟା, ବହୁତ ଟେଷ୍ଟି ଲାଗ୍ସି। ମୁଇଁ ପହଲା ଥର ଟ୍ରାଏ କଲି, ଆଉ ଦେଖୁନ୍ କେତେ ଭିଡ଼ ତାଙ୍କର। ଏନ୍ତା ସକାଲରୁ ଏତେ କେନ୍ତା ହିଁ ଭିଡ଼ ଥିସନ୍। ଆଉ ଦେଖୁନ୍, ଏଇଟା ଦୁଇ ଭାଇ ଭଉଣୀ କେତେ ଉତ୍ପାତ ହଉଛନ୍। ଏଇଟା ଇଭିନିଂର ହେ ଭ୍ଲଗ୍। ଦେ ଦେ, ମିଶିକିରି ନାଚ। ଫେର୍ କାନ୍ଦବା। ଏଇଟା ଇଭିନିଂରେ ତାର୍ ବାପା ଆସିଲେ କି ବାବୁ ଦେଖିଦେଲା ଆଉ ଜିଦି କଲା ବସବାର୍ ଲାଗି, ତ ତାକେ ଟିକେ ବସେଇ ଦେଇଛୁଁ ଗାଡ଼ିରେ। ଅଭ୍ୟାସ ନାଇଁ ହୁଏ ତାର୍ ଗାଡ଼ିରେ ବସବାର୍, ବଟ୍ ଇ ଏଜ୍ରେ ସୋନମ୍ ବସି ସାରିଥିଲାନ, କାରଣ ସେ ଟିକେ ଯାହା ହେଲେ ବି ବୁଝ୍ସି କଥା, ବାବୁ ନାଇଁ ବୁଝେ ଟିକେ। ଆଉ ଇଟା ମୁଇଁ ହାଣିରେ ରାନ୍ଧିଥିଲି, ଦେଖୁନ୍। ହାଣି ଆନି ଦେଇଥିଲେ ମୋର୍ ନନ୍ଦର ହଜବେଣ୍ଡ, ତ ହାଣିରେ ହିଁ ରାନ୍ଧିଥିଲି। ଆଉ ହାଣିରେ ରାନ୍ଧବାର୍ ବି ମଜା ଅଲଗା। ଏଟା ପଖାଲ୍ କରିଥିଲି, ଆଉ ଫୁଲକୋବି ଆଲୁ ଭଜା କରିଥିଲି। ଏଇଟା ବି ଗୋଟେ ଛୋଟେ ହାଣି, ଗୋଟେ ବଡ଼ ହାଣି, ଗୋଟେ ଛୋଟ ହାଣି, ଦୁଇଟା ହାଣି ଆଣି ଦେଇଥିଲେ। ଆଉ ବହୁତ ଟେଷ୍ଟି ହେଇଥିଲା, ବହୁତ ଜଲ୍ଦି ବି ହେଇଯାଉଛି, ଘାଏକେ ସିଝି ଯାଉଛି ସବୁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାର୍ ନାଇଁ ଭୁଲବେ। Bye, take care.